ମୁଇଁ ଆଜ୍ ଆପଣକେ ବହୁତ ଇମ୍ପୋର୍ଟାଣ୍ଟ ମେସେଜ୍ ଦେବାର୍ ଲାଗି ଚାହୁଁଛେଁ, ଯେନ୍ଟା କି ଆପଣକେ ଇନଫର୍ମ କରବାର୍ ଲାଗି ଚାହୁଁଛେଁ କି ଆମର୍ ମାନେ ଦୁନିଆ ଥି କେତେ ଠକ ବଢ଼ିଗଲେନ। ତ ଇ ବିଜୁଳି ମାନକେ ଦେଖୁନ୍, ଇ ମାନେ କାହିଁ ଯାଉଥିବେ ଲେଖେ ଆପଣକେ ଲାଗୁଛେ ଇ ସିଜନ୍ ଥି, ଯେନ୍ଟା କି ମାନେ ଖରା, ବର୍ଷା, ମାନେ ଘିଡ଼ଘିଡ଼ି ଚଡ଼ଚଡ଼ି ଦେଖୁଛନ୍, କେତେ ଦୁର୍ଘଟଣା ବି ଘଟି ଯାଉଛେ, କିନ୍ତୁ ଇ ମାନେ ମେହନତ କରବାର୍ ଲାଗି ନି ଭୁଲନ୍। ତ ଇ ମାନେ କାହିଁ ଯିସନ୍ ନା ଫଲା ଜଗାସନ୍ ଆଉ ଲଟା ଘିଚି ଯିସନ୍। ଆମର୍ ଇ ସିଜନ୍ ଥି ଜାନୁଛନ୍ ଚାଷବାସ ହେ ଆମର୍। ତ ଦେଖବେ, ଏଖେନ୍ ଆପଣକେ ଗୁଟେ ବହୁତ ବଢ଼ିଆ, ମାନେ ଆଗକେ ବନି ରହିଥଉନ୍ ଭିଡ଼ିଓ ଥି, ତ ବଢ଼ିଆ ମେସେଜ୍ ଦେବି। ଇ ବାବୁ ଆମର ହଉଛନ୍ ଗୁଟେ ବଢ଼ିଆ ଗାଡ଼ି ବାଲାଟେ, ଏକ ନମ୍ବର, ଯେନ୍ଟା କି ଆମର ସାଇ ବାବା। ସାଇ ବାବା ଗୁଟେ ମାନେ ବହୁତ ବଢ଼ିଆ ଗୁଟେ ଆମର ଈଶ୍ୱର ଟାଇପ୍‌ର ତାଙ୍କେ ମାନସୁଁ, କିନ୍ତୁ ତାଙ୍କର୍ ନାଁ ନେଇକିରି ଇ ମାନେ କିନି ପଇସା ମାଗସନ୍, ହମକେ ଠକସନ୍, ତ ଘର ଘର ବୁଲସନ୍। ଇମାନକେ ଦେହେ ଥି ମାଏଟ୍ କାଦୁ ଲାଗଲେ ତାଙ୍କେ ପସନ୍ଦ ନି ଲାଗେ, କାଏଁ କି ଅଫିସର ଲୋକ୍ ରହନ୍ ନା, ତ 5 ଟଙ୍କା 10 ଟଙ୍କା ଦେଲେ ତାଙ୍କେ ପସନ୍ଦ ନି ଲାଗେ। ତ 50, 100, 500, 1000 ଇ ସବୁ ଦେଇ ଲାଗ୍ସି। ତ 5 ଟଙ୍କା ବାହାରିକି ଦେବ କି 10 ଟଙ୍କା ବାହାରିକି ଦେବେ ହେଲେ କିନି ତାଙ୍କର୍ ଲିଷ୍ଟକେ ଦେଖାବେ ପୁରା, ଆ ଦେଖ, ସେ ଏତ୍କି ଦେଇଛେ, ସେ ଏତ୍କି ଦେଇଛେ, ଏନ୍ତା କହିକି ସେମାନେ କହେସନ୍। ଚାଉଲ୍ ଦେଲେ କିନି ସେମାନେ ବୋହି ନି ପାରନ୍ ବୁଝା, ବହୁତ ମେହନତ ଲାଗ୍ସି ନା, ମାନେ ନବାବ। ତ ଇ ମାନେ ଠକ ମାନଙ୍କନୁ ବହୁତ ଦୂରେ ରହେବାର୍ କଥା ଆମକେ। ତ ମୁଇଁ ଦେଖଲି ଇ ଏରିଆ ଥି, ଆମର୍ ଗାଁ ଥି ବୁଲଲେ, ପ୍ଲସ୍ ମୁଇଁ ଆଉ ଗୁଟେ ଗାଁକେ ଗଲି, ସେନେ ବି ବୁଲଲେ, ମୋର୍ ମିଷ୍ଟର ବି ଯାଇଥିଲେ ଦେଖଲେ, ସେନେ ବି ବୁଲୁଛନ୍। ମାନେ ଇମାନେ କିନି ଗୁଟେ ଗୁଟେ ଏରିଆ କଭର କରୁଛନ୍ ସାୟଦ୍, ମାନେ ଗୁଟେ ଗ୍ୟାଙ୍ଗ ହେଇକିନା। ତ ହମକେ କିନି ଇଟାକେ ପୁରା ଆଭଏଡ୍ କରବାର୍ ଅଛି। ଇମାନକେ ଯଦି ଆମେ ନି ଦେମା ପଇସା ପତର ହେଲେ ଇମାନେ ସବୁ ନି ଲୁଟି ପାରନ୍। ଆଉ ଦେଖୁନ୍, କେନ୍ ଗୁଟେ ଗରିବ୍ ଲୋକ୍ ଅଛେ, ତାକେ ଠକୁଛନ୍ ବି ସେମାନେ ଯାଇକିନା। ତ ସେ ବିଚରା ଚାଉଲ୍ ଥିବା ତାର୍ ନେ, ଏଖେନ୍ ତ ଚାଉଲ୍ ଦଉଛନ୍ ସରକାର ବି, ତ ଚାଉଲ୍ ଚୁଲା ଥିବା, ଚାଉଲ୍ ଚୁଲା ନେବ କାଏଁ କହିଲେ କିନି, ନି ନଉ ହମେ, ଚାଉଲ୍ କିଏ ବୁହିବା କହେସନ୍। ଆଚ୍ଛା, ଯଦି ଆମେ ଗରିବ୍ ଲୋକ୍ ହଉଁ, ଆମେ ଯଦି ଭୁଖେ ମରୁଛୁଁ କିନି, ହମକେ ଚାଉଲ୍ କାଣା, ଧାନ୍ ଦେଲେ ବି ଆମେ ନେମୁ, ଏ କିନି? ତ ଇମାନକେ ଦେଖୁନ୍, କେତେ ଫୁଟାଣି ଏ ତାଙ୍କର୍ ଯେ କିନି, ଖାଲି ପଇସା ନେବେ। ସେଟା ଫିର୍ କେତେ ନେବେ? 50, 100, 10 ଟଙ୍କା, 5 ଟଙ୍କା ଥି କାମ୍ ନି ବନେ ତାଙ୍କର୍। ତ ଇମାନେ କିନି ଏତେ ଠକୁଆ ଅନ୍, ମାନେ ଇମାନକେ କିନି ପୁରା ସବୁ ଗାଁ ଥି କିନି ପୁରା ମାନେ ବନ୍ଦ କରିଦେବାର କଥା କି ମାନେ କଲେକ୍ସନ୍ ମାନେ କରବାଟା ପୁରା ବହୁତ ବଡ଼ ମାନେ ଭୁଲ୍ ଏ, ହେଁ। ତ କାହାର କାହାର ଗାଁ ଥି ଆସିକରି ମାନେ ମାଗିଛନ୍ ପଇସା, ତ କେନେ କେନେ କଲେକ୍ସନ୍ ହଉଛେ, କିଏ କିଏ କେତେ ଟଙ୍କା ଦେଇଛନ୍, ଇଥି କମେଣ୍ଟ କରିକିନା ଯେନ୍ତା ହେଲେ ବତାବେ। ତ ମୋର୍ ମାନେ ଯେନ୍ କଥାଟା ବି ମତେ ଠିକ୍ ଲାଗଲା ତ ମୁଇଁ ଏଇଟା କହେଲି, ଆପଣମାନକେ କେନ୍ତା ଲାଗୁଛେ ଏଇଟା ବି ଆପଣମାନେ ମତେ କମେଣ୍ଟ ଥି ନିଶ୍ଚୟ ବତାବେ। ତ କାଏଁ କହେବି ଆଉ, ବଢ଼ିଆ ଗୁଟେ ଇନଫର୍ମେସନ୍ ଆପଣକେ ଦେଇଛେଁ। ଆଉ ତ ଇ ମାନେ ନିଜର୍ ଲୋକ୍ ଭାବିକିନା ହିଁ ମୁଇଁ ଦେସି। ତ ନେକ୍ସଟ ଭିଡ଼ିଓରେ ଫେର୍ ଦେଖା ହେମା, ବାଏ ବାଏ।